ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଏଟା ବାଜିଛେ 7, 7 ବଜୁ ଆମେ ଖାଇ ଆସିଛୁଁ, ଦେଖୁନ୍। ହସ୍ପିଟାଲ, ଆମର୍ ବାଗଡି ହସ୍ପିଟାଲ। ଝୁନୁକେ ଜର୍ ଆଏ, ରାଏତ୍ ସରତା ଜର୍ ବହୁତ୍ ହେଇଛେ, ତ ସେତାର୍ ଲାଗି ଟିକେ ସକାଲୁ ନେଇଯିସି, ଖାଏବା ହେଲେ ଭଲ୍ ଲାଗ୍ବା କହିକିରି। ଇଏ ଖରା ଥି କିନି ବାହାରେ ବାହାରସି ଟିକେ ଟିକେ, ତ ସେତାର୍ ଲାଗି ଝାଉଁ ମାରିଛେ ବାଗି ଲାଗୁଛେ, ବହୁତ୍ ଜର୍ ହେଉଛେ। ଏଟା ବସିଛେ ଆଜ୍ଞା କିନି, ନିହା ବାହାରନ୍ ତ ଆମେ ଏଟା ୱେଟ୍ କରିଛୁଁ। ଏତେ ଜୋରରେ ଖରା ହେଉଛେ ଯେ ସବକେ ଜର୍ ଜର୍ ବାଗି ଲାଗି ଯାଉଛେ ନ। ଆଉ ହସ୍ପିଟାଲ ବି ସକାଲୁ ଖୁଲା ହେଲାନ ଯେ ଆମେ ସିଆଡ଼େ ଆଜ୍ଞାକେ ଦେଖେଇକିରି ପଲାମୁ। ଚାଲ, ଆସଲେନ ବୋଧେ, ବାହାରଲେନ। ତ ଆଜିର ଭିଡିଓକେ କଣ୍ଟିନ୍ୟୁ କରବେ। ଚାଲ, ମେଡିସିନ୍ ଆନି ଯିମା। ସକାଲୁ ଗରମ ଲାଗଲାନ ତ। ଦେଖିପାରୁଥିବେ, ସବୁ ସିଷ୍ଟମ୍ ବନ୍ଦ ଅଛେ। ଆଉ ଫିଲହାଲ ମୁଇଁ ଏକଲା ଇନେ ବସିଛେଁ। ଆଉ ଲକ୍ କରିକିରି ଯିବାର ଅଛେ ମତେ। ଆଉ ଅଧା ଘଣ୍ଟା ମୁଇଁ ଇନେ ଗୁଟେ କାମଟେ କରବି, ଶିଖିକିରି ଯିବି କହୁଁ ତ। ଦେଖିପାରୁଥିବେ, ସମସ୍ତେ ପଲେଇ ଗଲେନ। ଟିକେ ବସିକିରି ଶିଖିକିରି ଯିମା। ବହୁତ ଟାଇମ୍ ହେଲାନ, 10:30 ହେଇଗଲାନ, ଆଉ ବହୁତ ଖରା ହେଇଗଲାନ। ଏ ସବୁ ପଢ଼ା ହେଇଛେ, ତ ଲେଖି ପକାବି ଆଉ ମୁଇଁ ଘର୍ ଯିବି। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖିପାରୁଥିବେ, ଇଟା କିନି ତାର୍ আগর ଦିନ ଭିଡିଓ ଏ, ମୁଇଁ ଆପଣମାନକେ ସେୟାର କରୁଛେଁ। আগর ଦିନ କିନି ମୋର୍ ବଡ଼ମା ଘର୍ ଯାଇଥିଲୁ, କେଶେବାହାଲ କହୁଁ ତ ଇଟା ବିହାଘର୍ ଅଛେ। ଖରାରେ କିନି ଆଗରୁ ମୁଇଁ ନି ଯାଏ, ନି ଯାଏ କହୁଥିଲି। ତ ସମସ୍ତେ ଆସଲେ, ଇଟା ମୋର୍ ଦାଦା ନେଇକେ ଯାଇ ଆସଲେ ବେଲେ ଇଟା ବାହାରିଛୁଁ। ଇଟା ଦେଖୁନ୍, ଘର୍ ମାନେ ଆଉ ବହୁତ ସାରା ବନେଇ ଦେଇଛନ୍। ଯେତେ ଲୋକ୍ ନି ତାର୍ ଡବଲ ଟିବଲ ଘର୍ ଅଛେ ବହୁତ ଏରିଆରୁ, ଆଉ ବଗିଚା ବି ଇନେ ବହୁତ ବଡ଼ ଅଛେ, ତ ଭଲ୍ ଲାଗ୍ସି। ଆଉ ସେଦିନର୍ ଆଗର୍ ଦିନର୍ ପାଗଟା କିନି ଭଲ୍ ଥିଲା ବେଲେ ବାହାରି ଗଲୁ, ଥଣ୍ଡା ଥଣ୍ଡା ଲାଗୁଥିଲା କହୁଁ ତ ସକାଲେ। ତାର୍ ଟାଇମ୍ ହେଲା ବେଲକେ କିନି ବହୁତେ ଗରମ ଲାଗଲା। ତ ଆମର୍ ଗଲା ବେଲକେ କିନି ସବୁ କାମ୍ ମାନେ ସରି ଯାଇଥିଲା ନ ଇଟା। ଆଉ ଗୁଟେ ନୂଆ ଦୁଆରେ ଇଟା ଏନ୍ତା କରି ସାରିଥିଲେ ନ ସବୁ। କାଲି ଆମେ ପହଞ୍ଚି ଗଲୁ। କାହାର ଘରକେ କହ? ଆଉ ଇନେ କିନି ବହୁତେ ଭଲ୍ ଲାଗ୍ସି। ଟିକେ ଥଣ୍ଡା ପାଗ୍ ହେଇଥିତା ହେଲେ କିନି ଆମେ ଆଗ ଦିନ ନୁ ଆସ୍ମୁ କହୁଥିଲୁ। ଗଲୁନ କି ମୁଇଁ ଇଟା, ଆମେ ଫାଷ୍ଟ ପହଞ୍ଚି ଗଲୁ। କେହି ବି ଗେଷ୍ଟ ନି ଆସିଥାଇ, ଆମେ ପହେଲା ପହଞ୍ଚିଲୁ ବାଗିର୍ କଥା ଏ। ଆଗରୁ ଯେନ୍ ମାନେ ଆସିଥିଲେ ସେମାନେ ଥିଲେ। ଆଉ ନାସ୍ତାରେ ଥିଲା ଇଟା ବରା ଆଉ ଆଲୁଚପ୍। ତ ଆମେ ଖାଇ ପିଇ ସାରିକିରି ଇଟା ଯେନ୍ ମାନେ ଆସୁଥିଲେ ସେମାନକେ ଦିଆ ହେଉଥିଲା। ଟାଇମ୍ ନି ହେଇଥାଇ ନ, ଆମେ 9:30, 10 ବଜକେ ପହଞ୍ଚି ଗଲୁ ଜଲ୍ଦି। ଆଉ ନି ଆସିଥାଇ, ତାର୍ ଆଗରୁ ସମସ୍ତଙ୍କର ଇଟା କୁଣିଆ ମାନଙ୍କର୍ ଲାଗି ନାସ୍ତା ଥିଲା। ତାର୍ ବାଦ୍ କିନି ଇଟା ଦେଖୁନ୍ ବାହାରେ ଯାହାକି ଡକା ହେଇଥିଲା ପରଘାନି ଲାଗି କିନି। ଆମର୍ କିସାନ ମାନଙ୍କର୍ କାଷ୍ଟରେ କିନି ସବୁଆଡ଼େ ଆଜକାଲ୍ କିନି କିସାନ ନାଚ୍ ଶିଖିଛନ୍, ତ ସେମାନକେ ଡକା ହେସି ନାଚବାର୍ ଲାଗି। କିଛି ବି ଛୋଟ୍ ପ୍ରୋଗ୍ରାମ ହେଲେ ବି ଡାକୁଛନ୍ ସବୁ ଜାଗାରେ, ତ ଇନେ ବି ଡକା ହେଇଥିଲା, ତ ସେଟା ଭଲ୍ ଲାଗଲା। ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରଲେ ଦେଖିପାରବେ ନ। ଆଉ ସବୁ ଭିଡିଓ କିନି କରି ନି ପାରି। ଇଟା କିନି ଫାଷ୍ଟ କିନି ଆମର୍ କାଷ୍ଟରେ କିନି ମାନ୍ଦଲକେ ଇଟା ଏନ୍ତା ପୂଜା କରାହେସି, ଆଉ ତାଙ୍କର୍ ଯେନ୍ ସିଷ୍ଟମରେ କରସନ୍ ସେନ୍ତା କରୁଛନ୍। ତାର୍ ବାଦ୍ ତାଙ୍କର୍ ପ୍ରୋଗ୍ରାମକେ ଷ୍ଟାର୍ଟ କରବେ। ଇଟା ବେଲ୍ ହେଇ ଆସିଥିଲା ନ। ତ ଦେଖୁନ୍ କିସାନ ନାଚ୍। ଆମର୍ ବିହାରେ କିନି କିସାନ୍ ନାଚ୍ଟା ଆମର୍ ପରମ୍ପରା ଏ। ନି ନାଚ୍ଲେ କିନି ବିହାଘର୍ ବାଗିର୍ ନି ଲାଗେ, ହେନ୍ତା ବାଗିର୍ ସମସ୍ତଙ୍କେ। ଆଜକାଲ୍ ଟିକେ କମି ବସଲାନ ତ ସେତାର୍ ଲାଗି କିନି କିସାନ୍ ନାଚ୍ନି ପାର୍ଟି ବାହାରି ଗଲେନ, ନାଚି ନି ଜାନବାର୍ ଆଜକାଲ୍ର ଛୁଆମାନେ ସେତାର୍ ଲାଗି। ଏଇଟା ଦେଖିପାରୁଥିବେ, ବହୁତ୍ ଖରା ଗରମ ହେଇଯାଇଥିଲାନ, ସେଥିର୍ଲାଗି ଟିକେ ମାହୋଲଟା କମ୍ କମ୍ ଜନା ପଡୁଛେ, ମାନେ ଭିଡ଼ କମ୍ ଅଛନ୍ କହୁଁ ତ ଖରାର ଲାଗି। ଆଉ କୁଣିଆମାନେ ବି ବହୁତ କମ୍ ଆସିଥିଲେ ଖରାର ଚକରରେ। ତ ଏଇଟା ଜଲ୍ଦି ଗାଲ୍ ସେକା କରିକିରି ନେଇଯାଉଛନ୍। ତାର୍ ବାଦ୍ କିନି ଆମେ ବାହାରି ଯାଇଥିଲୁ ଘରକେ। ତ ଆଶା କରୁଛେଁ ଆଜିର ଭିଡିଓ ଭଲ୍ ଲାଗିଥିବା। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।